ହ୍ୟାଲୋ ଭାଇମାନେ, welcome to my new vlog. ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆଜି ନବରାତ୍ରିର ତିସରା ଦିନେ, ଆଉ ମୁଇଁ ଆସିଛେଁ, କହିଥିନି ଭାଇମାନେ ତମମାନକେ ବ୍ଲଗ୍ ବନାମି କହିକରି, ଆମର୍ ଖଡ଼ିଆର ରୋଡ଼ର ଯେ ଏଦି ଆଜିର୍ ବ୍ଲଗ୍‌କେ ଷ୍ଟାର୍ଟ କରୁଛେଁ ବନକା ଚକ୍‌ନୁ, ବନକାନୁ ନବଦୁର୍ଗା ବସେଇଛତ୍। ଚାଲ ଦେଖାମି ଏଠି କେନ୍ତା ଡେକୋରେସନ୍ କରିଛତ୍ ଆଉ ଦୁର୍ଗା ମା ଯେନ୍ତା ଅଛେ ଯେ ସବ୍ ଦେଖାମି, ଚାଲ। ତ ଭାଇମାନେ, ଦେଖୁଥିବ ଇଟା ଡେକୋରେସନ୍ ବନକାର, ଦୁର୍ଗା ବସେଇଛତ୍ ଯେ। ଇଟା ଦେଖୁଥିବ କେତେ ବଢ଼ିଆ କରି ସଜେଇଛତ୍। ଚାଲ, ରୋଡ ପାର ହେଇକରି ମୁଇଁ ଦୁର୍ଗା ଦେଖାସି ସବୁ ତମନକେ। କେତେ ବଢ଼ିଆ ସେ ସଜେଇଛତ୍ ଭାଇମାନେ। ଦେଖ ଇଟା ଡେକୋରେସନ୍ କେନ୍ତା ସଜେଇଛତ୍ ଇଟା। ପୂଜା ହଉଛେ ଭାଇମାନେ ଇଟା। ଡେକୋରେସନ୍ ଦେଖ ଭାଇମାନେ, ଏବେ ପୂଜା ହଉଛେ, କେନ୍ତା ଲାଗୁଛେ ଇଟା। ଓ ଦୁର୍ଗା। ଦେଖୁଛ ଭାଇମାନେ, ଇଟା ନବଦୁର୍ଗା ଇଟା। ଏଥିର୍ ଡେକୋରେସନ୍ ବଢ଼ିଆ ଲାଗଲା ଭାଇମାନେ, ଏ ଦେଖୁଥିବେ। ଭିଡ଼ିଓ ତେ ବନେଇଥନ୍ ଭାଇମାନେ। ଆଉ ଚାଲ ମୁଇଁ ଆର୍ ଦେଖାମି। ତ ଭାଇମାନେ, ଆମେ ପହଞ୍ଚି ଯାଇଛୁଁ ଏଟା ବିଜୁ ପଟ୍ଟନାୟକ ଛକ୍ ପାଖେ। ଏଇ ପାଖର ମୂର୍ତ୍ତିରେ ମତଲବ ପୂଜା ହଉଛେ ଏବେ। ତ ଚାଲ ଦେଖାମି ମୂର୍ତ୍ତି। ଇ ପାଖର ମୂର୍ତ୍ତି ମକେ ସବକନୁ ଭଲ୍ ଲାଗଲା, ପୁରା ଖତରନାକ ମୂର୍ତ୍ତି ଅଛେ। ଚାଲ ଦେଖୁଛେଁ ଭିଡ଼ିଓ। ତ ଭାଇମାନେ, ଦେଖୁଥିବେ ଏ ପାଖର ଡେକୋରେସନ୍ କେନ୍ତା କରିଛନ୍, ଏଟା ଦେଖ। मया दत्तं गिरिणां परमेश्वर शुद्धजलस्नानं सर्वेषां संकल्पं। श्रीचन्द्रमखण्डं दिव्यं सर्वश्रेष्ठं मनोहरं विलोक्यम् अबीरं च गुलालं चैव चन्द्रोणिचित्तावर्तशान्त्या प्रक्षापये। सेन्दूरशोभनं रक्तं सुखवर्धनं च सेन्दूरं प्रतिगृह्यतां लोकलज्जानिवारणार्थं नवार्णवस्त्रं परिधानं तत्राहमिति संकल्पं मया दत्तं गृह्णां परमेश्वराः। ସବକନୁ ଭଲ୍ ଇ ପାଖର ମୂର୍ତ୍ତି ଲାଗଲା ଭାଇମାନେ, ଏଟା ଦେଖୁଥିବେ। प्रसाद दे दे। ॐ नैवेद्यं रेतोफलं सहितं मोक्षोद्धार लवाङ्गपुटं जटा ताम्बूलमिति ताम्बूलम्। ତ ଭାଇମାନେ, ଦେଖୁଥିବ, ଆମେ ଆସି ଯାଇଛୁଁ ଏଟା ବଜାର ପଡ଼ା। ଏ ବଜାର ପଡ଼ାର ଏଟା ଦୁର୍ଗା ମାତା, ଇଟାର ଡେକୋରେସନ୍ ଦେଖୁଥିବେ। ଏଟା ଚାଲ ଦେଖଉଛେ ମୂର୍ତ୍ତି ବି ପାଖେ ଯାଇକରି। ଇଥିର୍ ପୂଜା ସରି ଯାଇଛେ ଯେନ୍ତା ଲାଗୁଛେ। ଚାଲ ମୂର୍ତ୍ତି ଦେଖଉଛେ ଭାଇମାନେ। ତ ଦେଖୁଥିବ ଭାଇମାନେ, ପାଖର ବି ମୂର୍ତ୍ତି ଭଲ୍ ଅଛେ। ଆର୍ ଭିଡ଼ିଓରେ ବନେ ରହନ୍ ଭାଇମାନେ। ଚାଲ ଏବେ ବଡ଼ଗାଁର ଦେଖାମି। ଭାଇମାନେ, ଦେଖୁଥିବେ, ଏଇଟା ଆମର ବସ୍ତି ପଡ଼ାରେ, ଆମର ବସ୍ତି ପଡ଼ା ଦୁଇଟା ଶାସକ ଏଇଟା ଦେଖୁଥିବେ, ଭଲ୍ ଅଛେ ଏଇଟା ବି। ଆଉ ଗୋଟେ ଦେଖଉଛେ, ଚାଲ ଭାଇମାନେ। ଏଇଟା ଆମର ବସ୍ତି ପଡ଼ାର। ତ ଭାଇମାନେ, ଏଇଟା ଦେଖୁଥିବେ, ଏଇଟା ଆର୍ ବସ୍ତି ପଡ଼ାର ଆର୍ ଗୋଟେ ଏ ମନ୍ଦିର ମାନେ ଅଛେ। ତ ପୂଜା ହଉଛେ ଭାଇ, ଆରତି ହଉଛେ। ଏଟା ଦୁର୍ଗା, ଏଟା ଡେକୋରେସନ୍ ବି ଦେଖ, ଆର୍ ଦୁର୍ଗା ଭଗବାନ ବି ଦେଖଉଛେ ଏଟା। ଦେଖ ଭାଇମାନେ, ଏଟା ପୂଜା ହଉଛେ, କେତେ ଭିଡ଼ ଅଛେ ଦେଖ ଭାଇମାନେ। ତ ବସିଛତ ଏଟା ବସ୍ତି ପଡ଼ାର। ତ ଚଲୋ ଭାଇମାନେ, ଏବେ ଆମର୍ ପଡ଼ାର ଦେଖାମି, ଚଲୋ। ତ ଭାଇମାନେ, ଦେଖୁଥିବେ, ଇଟା ଆମର୍ ପଡ଼ାର ଡେକୋରେସନ୍। ଆଉ ସେ ଲୋକେ ଦାଣ୍ଡିଆ ହେସି, ଚାଲ ଦେଖାମି ଆଗଡ଼େ। ଆଉ ଦୁର୍ଗା ଭଗବାନ ବି ଦେଖାମି। ଚାଲ ଭାଇମାନେ, ଚାଲ ଆରେ। ତ ଦେଖୁଥିବ ଭାଇ, କେନ୍ତା ଅଛେ ଡେକୋରେସନ୍, କମେଣ୍ଟ କରବେ ଆମର୍ ପଡ଼ାର। ଆଉ ଇଥି ଦାଣ୍ଡିଆ ହେସି ଭାଇମାନେ ଇଟା। ତ ଦେଖୁଥିବ ଡେକୋରେସନ୍। ପୁରା ଦୁର୍ଗା ଭଗବାନ ଦେଖାମି। ଦେଖୁଥିବ ଭାଇମାନେ ଇଟା। ଏଇଟା ଆମର୍ ପଡ଼ା ଦୁର୍ଗା। ଇଏ ଅଛି ଘୋକା। ତ ଦେଖୁଛ ଭାଇମାନେ, ଆମର ପଡ଼ା ଦୁର୍ଗା ଇଟା। କେନ୍ତା ଲାଗଲା ଯେ କମେଣ୍ଟ କରବ। ତ ଡେକୋରେସନ୍ ଇଟା ରେଡି ହେସି ପାଖେ। ତ ଭାଇମାନେ, କମେଣ୍ଟ କରବ କେନ୍ତା ଲାଗଲା ଯେ ଆମର ଖରିଆର ରୋଡ ଦୁର୍ଗା ପୂଜା। ଆଉ ଥିଲା ଭାଇମାନେ, ଯେ ନି ଦେଖାବାର, ଦଶହରା ଦିନେ ଦେଖାମି ବ୍ଲଗ୍ ଭିଡ଼ିଓ ବନାଲେ। ଆର୍ ଯେନ୍ ଯେନ୍ ନୂଆ ନୂଆ ଅଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ ସବୁ କରିଦେବେ ଭାଇମାନେ, ସପୋର୍ଟ ଟିକେ ଦେଖଉନ୍। ଆଉ କାଣା କହେମି, ଆଉ ଦାଣ୍ଡିଆର ଭିଡ଼ିଓ ବି ଏଡ୍ କରି ଦେଇଥିମି ଭାଇମାନେ, ଦେଖି ପକାବ। ଆଉ ଆଜିର ଭିଡ଼ିଓରେ ଏତ୍କି, ମିଲମା ନେକ୍ସଟ ବ୍ଲଗ୍ରେ। ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ବାଏ ବାଏ।